ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ବହୁତ ଭଲରେ ଅଛେଁ, ଆଶା କରୁଛେଁ ଆପଣମାନେ ବି ସବୁ ଭଲରେ ଥିବେ। ମୋର୍ ଭିଡ଼ିଓକେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଜି ଗୋଟେ ନୂଆ ରେସିପି ନେଇକି ମୁଇଁ ଆସିଛେ। ମାନେ ଏଇଟା ଦେଖାଯାଉଛି ସୁଜିର କାକରା ପିଠା ଲେକେନ୍, ବଟ୍ ତାର୍ ସାଙ୍ଗେ ଗୋଟେ ଏକ୍ସଟ୍ରା ଇନଗ୍ରିଡ଼ିଏଣ୍ଟ ମିଶା ହେଇଥିଲା, ମାନେ ପାଚିଲା କଦଲୀ ଦେଇକି କରାହେଇଥିଲା। ସୁପର ସଫ୍ଟ ହେସି ଏନ୍ତି ପାଚିଲା କଦଲୀ ଦେଇକି କଲେ, ଆଉ ପୁରା କଦଲୀର ଫ୍ଲେଭରଟା ବହୁତ ବଢ଼ିଆ ସେ ଆସୁଥିସି। ଏଥିର୍ ଲାଗି ଆମେ ଦୁଇଟା ପାଚିଲା କଦଲୀ ନେଇଥିଲୁ, 1.5 ଗିନାର ସୁଜି ନେଇଥିଲୁ, କ୍ଷୀର ଟିକେ ନିଆ ହେଇଥିଲା, ଚିନି ଅଧା ଗିନା ନିଆ ହେଇଥିଲା, ଆଉ ପାନମୋହରି ଆଉ ଇଲାଇଚିର ଗୁଣ୍ଡ ନିଆ ହେଇଥିଲା। ମାନେ ଫାର୍ଷ୍ଟ ତ କ୍ଷୀରକେ ଫୁଟେଇକିରି ଚିନି ଆଉ ତାପରେ ପାନମୋହରି ଆଉ ଅଲେଇଚିର ଯେନ୍ ଗୁଣ୍ଡ ଥିଲା ହେଟାକେ ମିଶା ହେଲା, ଆଉ ତାପରେ ମ୍ୟାସ୍ ସେଟା ଫୁଟି ସାରିଲା ପରେ ମ୍ୟାସ୍ କଦଲୀ ଯେନ୍ଟା କରାହେଇଥିଲା ସେଟାକେ ମିଶା ହେଲା। ପୁରା ଭଲସେ ମିକ୍ସ ହେବାର୍ ତକ୍ ତାକେ ଘାଣ୍ଟବେ। ମାନେ ପୁରା ଭଲସେ ଫୁଟି ସାରିଲା ପରେ, ସବୁ ମିକ୍ସ ହେଇ ସାରିଲା ପରେ ସେଥିରେ ସୁଜି ମିଶାବେ। ଆଉ ହଁ, 1 ସ୍ପୁନ୍ର ଘିଅ ସେଥିରେ ଆମେ ମିଶେଇଥିଲୁ, ମାନେ ଘିଅର ସ୍ମେଲ୍ ଲାଗି ବହୁତ ବଢ଼ିଆ ଫ୍ଲେଭର୍ ଆଏସି କହିକି। ଆଉ ତାପରେ ଧୀରେ ଧୀରେ ସୁଜିକେ ମିଶାବେ, ମାନେ କାକରା ପିଠାର ଯେମିତି ଆଣ କରାହେସି ସେତ୍କି କର୍ ହେବାର୍ ତକ୍। ମାନେ ଯେନ୍ ଆପଣଙ୍କର ଏକ୍ସଟ୍ରା ଯଦି ପାନିଆ ହେଇଯାଉଛେ ବୋଲେ ଆଉ ଟିକେ ସୁଜି ବି ମିଶେଇ ପାରବେ। ତ ସୁଜିର ମାନେ ସେଟା ଯେତେବେଲେ ଆଣ ରେଡ଼ି ହେଇଯିବା, ତାକେ ତ ଗୋଟେ କଣ୍ଟେନର୍ରେ ଢାଲିକିରି ଥଣ୍ଡା ହେବାର୍ ତକ୍ ରଖବେ। ଆଉ ବେଲନା ପିଢ଼ାରେ ତାକେ ପୁରା ପତଲା କରିକିରି ମାନେ ବେଲି ଦେବେ। ଆଉ ଗୋଟେ ଗ୍ଲାସ୍ଟେ ନେଇକିରି ମାନେ କାକରା ପିଠା ଯେମିତି କରସନ୍ ସେଇ ସେପ୍ରେ କରବେ ଗ୍ଲାସ୍କେ ୟୁଜ୍ କରିକିରି। ଆଉ ତାପରେ ଛାନବେ ଦେଖିବେ, ମାନେ ଛାନଲା ଟାଇମ୍ରେ ଏତେ ବଢ଼ିଆ ସେ ସେଟା ଫୁଲୁଥିସି ଆଉ ଖାଇଲା ବେଲେ ବି ପୁରା ସୁପର ସଫ୍ଟ ଲାଗ୍ସି ଆଉ ପାଟିରେ ପୁରା ମେଲ୍ଟ ହେଇଯାଉସି। ଆଉ କଦଲୀର ଯେନ୍ ଫ୍ଲେଭରଟା ସେଟା ବହୁତ ବଢ଼ିଆ ସେ ପୁରା ଆସୁଥିସି। ଆଉ ପାନମୋହରି ଆଉ ଇଲାଇଚି ଯେନ୍ ପଡ଼ିଥିସି ସେଥିରେ, ତାର୍ ବି ଫ୍ଲେଭରଟା ଆସୁଥିସି, ତ ବହୁତ ବଢ଼ିଆ ଲାଗ୍ସି। ଏନ୍ତି କରିକି ଥରେ ଟ୍ରାଏ କରବେ, ଦେଖିବେ କେତେ ବଢ଼ିଆ ଲାଗ୍ସି କାକରା ପିଠାଟା। ଆଉ ତାର୍ ସାଇଡ଼୍ରେ ଆମେ ଟିକେ ଖିରି ବନେଇଥିଲୁ, ମାନେ ଶାଗୁ ଆଉ ସିମିଆ ମିଶେଇକିରି।